ବାଃ, କେଡ଼େ ସୁନ୍ଦର ଗାଁ। ଗାଁର ନାଁ ରାଗିପାଲି। ନାଇଁ, ନାଇଁ, ନାଇଁ ଆଜ୍ଞା, ଗାଁର ନାଁ ଥି ଭୁଲା ନାଇଁ ପଡ଼ବେ। ଇ ଗାଁର ଲୋକ୍ ଗାଁର ନାଁର ଏକଦମ ଉଲ୍ଟା। ସଭେ ନିଜର ଭିତରେ ମିଲିମିଶି କରି ଏକଦମ ଶାନ୍ତି ଭାବେ ନିଜର ସମିଆ ଟିକ ନିଜର ଲୋକର ସାଙ୍ଗେ କାଟସନ୍। ଆଉ ଇ ଗାଁର ଏତ୍କି ଲୋକ୍ ଭିତରେ ଜଣେ ସବକର ନିଜର ଆଉ ପସନ୍ଦ, ଶାନ୍ତି। ଶାନ୍ତି ମ୍ୟାଡମ, ବହୁ, ମା, ସେ ଏକା ସବୁ ଆନ୍ନ। ତ ଆସୁନ୍ ଆଜ୍ଞା, ପହଲା ଟିକେ ତାକର ଘରକେ ବୁଲି ଯିମା। ମୁଇଁ ଖେତୁ ଆଇଲିନ, 12 କି 1 ବଏଲାନ, ମୋର୍ କନ୍ୟା ଫେର୍ ପୂଜା କରୁଛେ। ହାଁ? ଦେଖୁଛନ୍ ଆଜ୍ଞା ମାନେ, ଇଟା ପରେ ମୋର୍ କନ୍ୟା ଶାନ୍ତି। ପୂଜା ପୂଜି ନୁହେଁ ସାରୁ କେ, ସାରିଲୁନ ବେଲେ ଚାଲ୍, ଭାତ୍ ମୁଠେ ଦେବୁ ଖାଇମି, ଭୋକ୍ କଲାନୁ ରେ କନିଆ। ପୂଜା କରା କଥା ନାଇଁ କହ, ରନ୍ଧା ହେଇଛେ ଘରେ ଭାତ୍ ତୁନ୍, ହିଟେ କରି ଖାଇବ ଯ, ଆର୍ ଖୁରି କିନା ମାଞ୍ଜି ମୁଞ୍ଜା କରି ରଖିଦେବ। ମୁଇଁ ତ କେତେବେଲୁ ଖାଇସାଇନି ନ। ହାଁ? ଇ ଖାଇ ପିଇ କରି ପୂଜା ପାଠ କେନ୍ ଶାସ୍ତ୍ରରେ ଲେଖା ହେଇଛେ ରେ ଶାନ୍ତି? ହଉ, ତୁଇ ଯେତେବେଲେ କହେଲୁ ନ, ମୁଇଁ କାଣା ନାଇଁ ବଲମି? ଖାଏମି, ଖୁରି ଗିନା ମାଜି କରି ଥୁଇମି। ଦେଖୁଛନ୍ ତ ଆଜ୍ଞା, ଇଟା ମୋର୍ କନିଆ ଶାନ୍ତି। ସରପଞ୍ଚ ବାବୁ, ତମେ ନ୍ୟାୟ କର। ଭୁଲ ଇତାର ଅଛେ, ବୁଝଲ କି ନି? ତୋର ଭୁଲ ଅଛେ, ବୁଝଲ? ତୋର ବି ଭୁଲ ଅଛେ, 100% ପୁରା ଭୁଲ ଅଛେ। ଭୁଲ ଅଛେ। କେନ୍ତା କର୍ମା ବୋ ଭାଇ, ଇଟା ଦେଖ ତ। ତୁଇ ତ ଗାଁ ସରପଞ୍ଚ ବାବୁ, ଟିକେ ଦେଖ ତୁଇ। କାଣା ଗୁଟେ ସରପଞ୍ଚ ହେଲ ଆଜ୍ଞା, ତାନ୍ ଭୁଲଟେ ସମାଧାନ କରି ନା ପାରବା। 18,500 ଭୋଟରେ ଆପଣଙ୍କୁ ଜିତାଲୁ, କେନ୍ତା ଭାବିଲେ? ହଁ। ସରପଞ୍ଚ ଆଜ୍ଞା, ଏଟା କାଁ କେସଟେ ଆନଲ? ସେତାର କୁନିଆକେ ସେ ଦେଖୁଛେ, ସେତାର କୁନିଆକେ ସେ ଦେଖୁଛେ। ଏଟା କାଁ ଲୋକକୁ ମିଟିଂ କରୁଛ? କାଣା ସରପଞ୍ଚ ଆଜ୍ଞା, ଜଲଦି ସଲଭ କର ତ କର, ନାଇଁ ତ ପଲାମୁ ଆମେ, ନାଇଁ ଓକିଲେ? ହଁ, ହଁ, ହଁ। କେନ୍ତା କର୍ମା ବୋ ଭାଇ? ଗାଁ ବାଲେ କେନ୍ତା ବଦନାମ କଥା ମାନେ କହୁଛନ୍, ଶୁଣୁଛୁ ତ ତୁଇ? ହେଟା କାଣା? ବଦଲା ଉଦଲା ଦୁଇ ଲୋକ କରୁଁ। ତୁଇ ଯେନ୍ କଥାଟା କହୁଛୁ, ଇତାର କନିଆକେ ସେ ନେବା, ଇତାର କନିଆକେ ସେ ନେବା ବୋଲଛୁ ତ? ହଁ, ହେନ୍ତା ତ କରୁନ୍ ବୋ। ଇଟା କେନ୍ତା ନ୍ୟାୟ କରୁଛ ଆଜ୍ଞା? ଏନ୍ତା ନ୍ୟାୟ ମାନେ ହେସି କେଁ? ଏନ୍ତା ନ୍ୟାୟ ମାନେ ହେସି? ହେନ୍ତା ନ୍ୟାୟ ନାଇଁ ହୁଏ ଇଟା। କାଣା ହେଲା ଯେ ତୁଇ ତାର କନିଆକେ ଦେଖୁଛୁ ସିନା ବୋ? କାଣା ରେ, ତୁଇ ବି କାଣା ତାର କନିଆକେ ଦେଖୁଛୁ? ଶୁଣୁନ୍ ତ ସରପଞ୍ଚ ଆଜ୍ଞା, ତମର ଦ୍ୱାରା ଆଉ ନାଇଁ ହୁଏନ। ସେ ମ୍ୟାଡମକୁ ଫୋନ କରୁନ୍, କାଁ ବୁଝାବ ପିଲେ? ହଁ, ଠିକ୍ କହୁଛୁ। ମୁଇଁ ମ୍ୟାଡମକେ ଲଗାଉଛେ ଫୋନ ବୋ। ହଁ, ଲଗା, ଲଗା। ହଁ, ମ୍ୟାଡମ। ମ୍ୟାଡମ, ନମସ୍କାର। କେନ୍ ଅଛନ୍ ଆପଣ? ଆଉ ଆମର ଇନୁ ଗୁଟେ ସରପଞ୍ଚ କେସଟେ ସଲଭ କରି ନାଇଁ ପାରବାର୍ ତ ମ୍ୟାଡମ, ଆପଣ ଟିକେ ଆସବାର୍ ପଡ଼ବା ଯେନ୍ତା ହେଲେ ବି। ହଁ ମ୍ୟାଡମ, ଆସୁନ୍, ଟିକେ ଜଲଦି ଆସୁନ୍। ଠିକ୍ ଅଛେ ମ୍ୟାଡମ। ହଁ, ହଁ, ଠିକ୍ ଅଛେ, ଠିକ୍ ଅଛେ। ଆସୁନ୍, ଆସୁନ୍। ମ୍ୟାଡମ ଆସୁଛନ୍, କେସ୍ ସଲଭ କରବେ। 5-10 ମିନିଟ୍ ପରେ ପଲେଇ ଆଉଛନ୍ ମ୍ୟାଡମ। ମଝିରେ ମଝିରେ ଜୁହାର କରିଦେଲେ କାଁ ପିଟି ନେବ? ଆରେ ବେଟା, ମ୍ୟାଡମକେ ଆଗାଡୁ ନମସ୍କାର କରସନ୍ କି ପଛାଡୁ ନମସ୍କାର କରସନ୍? ମ୍ୟାଡମ, ନମସ୍କାର। ଖୁସ ରହ ରେ ବେଟା। ମ୍ୟାଡମ, ଡେବ୍ରି ହାତେ ଆଶୀର୍ବାଦ ଦେଲ। ଓ ସରି, ଖୁସ ରହ। ମ୍ୟାଡମ ମାନେ ବି ଏନ୍ତା ଚଟକନ ପିଟସନ୍ ବୋଲି ମୁଇଁ ନାଇଁ ଜାନି। ଏ ମ୍ୟାଡମ ଆଇଲେ ନ। କାଁ ହେଲା, ଡକେଇଥିଲ ସରପଞ୍ଚ ଆଜ୍ଞା? କାଣା କହେମି ଆରେ ମ୍ୟାଡମ? ଆସୁନ୍ ମ୍ୟାଡମ, ବସୁନ୍, ବସୁନ୍। ଘଟଣାଟା କାଣା ଏ? କାଣା କହେମି ତମକୁ ଆର୍ ମ୍ୟାଡମ ମୁଇଁ? ତାର କନିଆକେ ସେ ଦେଖୁଛେ, ଆର୍ ଇତାର କନିଆକେ ସେ ଦେଖୁଛେ। ବଦଲା ଉଦଲା କରିଦିଅ ବୋଲୁଛୁଁ ବି ଯେ ସେମାନେ ନାଇଁ ବୋଲୁଛନ୍। ଇ ସାଧାରଣ ସମାଧାନଟେ କରି ନାଇଁ ପାରବା, କାଣା ସରପଞ୍ଚ ହେଇଛ ହୋ ଆଜ୍ଞା? ଦେଖ, ମୁଇଁ 2 ମିନିଟ ଭିତରେ ସମାଧାନ କରିଦଉଛେଁ। ହେଁ? 2 ମିନିଟ ତି ସମାଧାନ? କେନ୍ତା କରୁଛ ଦେଖୁଁ ତ ହେଲେ, 2 ମିନିଟ ତି କେନ୍ତା ସମାଧାନ କରୁଛ ଯେ ତୁମେ? ଇ ଦୁଇ ଲୋକ ତ? ଠିକ୍ ଅଛେ। ଆସ ତ ଟିକେ ଆସ। ଏ, ଶୁନ ତ, ତମେ ସତେ ସେତାକର କନିଆକେ ଦେଖସ? ଦେଖି ଏସି। ମତେ ଟିକେ ଦେଖ ତ। ତୁମେ ତ ତାକର୍ ନୁ ଆର୍ ଭଲ୍ ଦିଶୁଛ। ହଁ, ଇଟା ତ ତମର ମନୁଷ ଜାତିର ପ୍ରକୃତି। ସେତାକେ ଦେଖଲ, ତାହାକେ ଭଲ୍ ବଏଲ, ମତେ ଦେଖଲ, ମତେ ଭଲ୍ ବଏଲ, ଆର୍ ଗୁଟେ କାହାକେ ଦେଖଲେ ଭଲ୍ ବଲବ। ହେନ୍ତା ନାଇଁ କର, ତମର ମାଇଝି ନିକେ ଯ ଆର୍ ତାହାକୁ ଦେଖ, ସୁଖ ଶାନ୍ତିରେ ଘର୍ ସଂସାର କର। ଜାନଲ, ହେଟା ହିଁ ଖୁସ୍ ଆଏ। ଠିକ୍ କହୁଛ ଗୋ ତମେ, ଯାହା ହେଲା ହେଲାନ, ଏଥର ମୋର୍ କନିଆକେ ଦେଖମି ଏଥର। ଇହାଦେ ଠିକ୍ ବୁଝଲ। ମୋର୍ ନାଁ କାଏଁ ନା କି? ଶାନ୍ତି। ଶାନ୍ତି ନୁହେଁ, ଶାନ୍ତି ମ୍ୟାଡମ। ଚାଲ। ଦେଖଲ ସରପଞ୍ଚ, କେନ୍ତା ବୋ? କେନ୍ତା ବୋ? ମ୍ୟାଡମ ଯେନ୍ଟା କହିଲେ ହେଟା ତ ହେବା ବୋ, କାଁ କହେମୁ? ତମେ ଟିକେ ଚାଲ, ତମକୁ ବି ବୁଝାବାର ଅଛି। ଚାଲ। ଇନକେ କେନ୍ତା ଡାକଲ ଗୋ? କାଣା ରହସ୍ୟ ଅଛେ କେଁ? ରହସ୍ୟ କାଣା ବୋଲୁଛ? ତମେ କାଣା ତାର୍ କନିଆକେ ସତେ ଦେଖସ? କାଣା କରବ ଗୋ? ଦେଖି ଆସି। ଏ ସୁନ୍ଦର ନାଇଁ ଦିଶୁଛେ? ଏ ନାଇଁ କହନ। ବହୁତ ସୁନ୍ଦର ଦିଶୁଛେ। ଏ, ଶୁନ ତ। ମୁଇଁ କେନ୍ତା ଦିଶୁଛେଁ? ମା କସମ, କାଣା କହେମି, ତୁମେ ତ ତାନୁ ଆହୁରି ସୁନ୍ଦର ଦିଶୁଛ ଗୋ। ମାଏ କି ସତେ? ବେଶ, ହେଲା ତ। ଇଟା ତମର ମନୁଷ୍ ଜାତିର୍ ପରକୃତି। ସେତାକେ ଦେଖଲେ ତାହାକେ ମନ୍, ମତେ ଦେଖଲେ ମତେ ମନ୍, ହେତାକୁ ଦେଖଲେ ହେତାକୁ ମନ୍। ହେତା ଛାଡ଼ି କରି ନିଜର ମାଝିକେ ଦେଖ, ଆର୍ ଘର୍ ସଂସାର କରି ଭଲସେ ରହ। କାଁ କରବ ଗୋ? ଦେଖି ହେଇଯାସି। ଆଜୁ ହେଲା ହେ ଜିନିଷଟା ଷ୍ଟପ୍। ଘରକେ ଯ, ଆର୍ ନିଜର ମାଝିକେ ଦେଖ, ଘର୍ ସଂସାର କରି ସୁଖେ ରହ। ଠିକ୍ କହେଲ। କାଣା ଠିକ୍ ବଏଲ? ନିଜର ମାଝି ସାଙ୍ଗେ ରହେବ, ଚାଲ। ଯ। ଦେଖଲ, ସମାଧାନ ହେଲା କି ନି? କେନ୍ତା ହୋ, ବୁଝଲ ତ? ସମାଧାନ ହେଲା କି ନି? ମ୍ୟାଡମ୍ ଯେନ୍ଟା କହେବାର୍ ନାଇଁ ହେବା ଠିକ୍। ଏ ଭାଇମାନେ, ସମାଧାନ ହେଲାନ ବୋ ଇଟା। ଚଲ, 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 ଆର୍ କାଣା ଇନୁ ବସମା ହୋ? ଚଲ, ଚଲ, ସମାଧାନ। ସମାଧାନ ହେଲାନ। ଯ, ଯ, ତୁମେ ଏଥର ଯ। ହଁ, ସମାଧାନ ହେଲାନ। ହଁ, ଯ, ଯ, ଯ। ତୁଇ ଅଛୁ ତେଲ୍ ବହେନୁ, ତୁଇ ବି ଯା, ସମାଧାନ ହେଇ ସାରିଲାନି। ଯା, ଯା, ଯା। ମ୍ୟାଡମ୍। ଓ ମ୍ୟାଡମ୍, ଏଡ଼େ ବଡ଼ ସରପଞ୍ଚଟେ ମୁଇଁ ହେଇଛେଁ ଯେ ସମାଧାନ କରି ନାଇଁ ପାରଲି। ତୁମେ କାଁ ମନ୍ତର ଦେଲ, 2 ମିନିଟରେ ସମାଧାନ କରିଦେଲ। ଶୁନ ତ ଟିକେ। କାଁ ହେଲା ଗୋ? ସିଆଡ଼େ ତ। ମୋର୍ ନାଁ କାଣା ଜାନିଛ ତ? ଶାନ୍ତି। ଶାନ୍ତି ନୁହେଁ, ଶାନ୍ତି ମ୍ୟାଡମ୍। କାଁ ମନ୍ତର ଦେଲ ଗୋ? ହେଟା ତମର ଜାନବାର ଦରକାର ନାଇଁ ଗୋ। ଶୁନ ତ ସରପଞ୍ଚ ଆଜ୍ଞା, ତମର ଧୁତିଟା ଖୁଲି ଯାଇଛେ ଦେଖ। ହାଁ? କାଁ ବୋଲ, ମୋର୍ ଧୁତି? ଇ ସରପଞ୍ଚର ଧୁତି ଫେର୍ ଫିଟି ଗଲା ନ, ଲୋକ୍ କାଁ ବୋଲବେ ରେ? ଏ ଶାନ୍ତି, ଶାନ୍ତି ମ୍ୟାଡମ୍ ହେଇଛୁ? ହାଁ? ଶାନ୍ତି? ଆରେ ତୁଇ ମ୍ୟାଡମ୍ ହେଇଛୁ, ଶାନ୍ତି ମ୍ୟାଡମ୍? ସବୁବେଲେ ଏନ୍ତା କନାଲୁ ଶାନ୍ତିରେ, ଜୀବନଟା ମୋର ଶାନ୍ତି କଲୁ। ସବୁବେଲେ ଏନ୍ତା କନାଲୁ ଶାନ୍ତିରେ, ଜୀବନଟା ମୋର ଶାନ୍ତି କଲୁ। ଏ ଶାନ୍ତି, ଏ କନ୍ୟା, ବାହାରୁ, ବାହାରୁ ଘରୁ, ବାହାରୁ, ବାହାରୁ। ଇ ଘରେ ବି ଚଷମା। ଇଟା ଆମର୍ କନିଆ ଶାନ୍ତି ଆ କି କିଏ ରେ? କି ମତେ ଜହ ନିଶା ହେଲାନ? ମୁଇଁ ଏ ତମର କନିଆ ଶାନ୍ତି, ମତେ ଚିହ୍ନି ନାଇଁ ପାରବାର୍? ହାଁ? ଇଟା ତୋର୍ ରୂପ, ଇଟା ତୋର୍ ଭେଷ। ଆମର୍ ପିଲାଟେ ପରେ ବଟାନ ପଡୁଛେ, ତୁଇ ଇ ରୂପ ଧରି କରି ଗାଁ ସାରା ବୁଲୁଛୁ, ଲୋକଙ୍କୁ ଶାନ୍ତି କରୁଛୁ, ଆଉ ଘରେ ଆସିଲେ ମତେ ଅଶାନ୍ତି କରୁଛୁ। କାଁ ହେଲା ଭଟା ନୁ ପଢଲା ଯେ, ହଷ୍ଟେଲ ନୁ ରହିକରି ପାଠ ପଢଲା ଯେ, କାଁ ହେଲା? କାଁ ହେଲା ବୋଲୁଛୁ? ତୋର ଇ ରୂପ ଦେଖ କେନ୍ତା ଦିଶୁଛୁ। ଇ ରୂପ ଥିଲେ କାଏଁ ନ ଇଲେକ୍ସନ ରେ ଉଠି ପାରମା? ଦରକାର ନାଇଁ ନ ଆମର। ଆମର କେନ୍ସି ରାଜନୀତି କରବାର ଦରକାର ନାଇଁ ନ। ବୁଝଲୁ? କରମେ ଫୋନ। ବାବୁନ କେ। ନାଇଁ, ବାବୁନ ଫୋନ କରୁଛେ ଇହାଦେ। ଦେଖବୁ, ରାଜନୀତି କରୁଛୁ ତୁଇ, ଛୁଆକେ ପଢ଼େଇ ପଠେଇଛୁ, ଦେଖ। ହ୍ୟାଲୋ, ଏ ବାବୁ। ହଁ ବାପା। ଆ ଦେଖ, ତୋର ମା କାଣା ବୋଲୁଛେ, କେନ୍ ରୂପ ଧରିଛେ ଦେଖ। ରାଜନୀତି କରବା, ରାଜନୀତି। କାଁ ବୋଇଲ, କାଁ ବୋଇଲ? ମୋର୍ ମା ଫେର୍ ରାଜନୀତି କରବେ? ହଁ, ହଁ, ଧର୍, ଧର୍, ତୋର ମା ସାଙ୍ଗେ କଥା ହ। ଇଲେକ୍ସନ ଥି ଉଠବା, ରାଜନୀତି କରମି ବୋଲୁଛେ। ହଁ, ଦଉଛେ, ଧର୍, ଧର୍, ତୋର ପୁଅ ସାଙ୍ଗେ କଥା ହ। ଧର୍। ତମେ ଫେର୍ ରାଜନୀତି କରବ? ହଁ, କାହିଁ ଶୁନୁଛୁ ତାକର୍ କଥା, ଠକୁଛନ୍ ହେମାନେ। ଯଦି ମୋର୍ କିରିୟା ମା, ଇ ସବୁ ଧନ୍ଦା ଛାଡ଼ିନେ। ହଁ, ହଁ, କିରିୟା କୁରି ନା ଖା। ନାଥର୍ ଘର୍ ଛାଡ଼ିକିରି ପଲାମି। ହଁ, କାହିଁ ଶୁନୁଛୁ ବୋ ତାକର୍ କଥା, ହେମାନେ ତ ଠକୁଛନ୍। ତୁଇ କହୁଛୁ ବେଲେ ଛାଡ଼ିଦେମି, ସୁଧରି ଯିମି, ହଁ, ସୁଧରି ଯିମି। ହଁ, ହଁ, ଠିକ୍ ଅଛେ, ସୁଧରିମି। ହଁ, ହଁ। ହଁ, ଠିକ୍ ଅଛେ। ସୁଧରୁଛୁ କି ନାଇଁ ଯେ ଦେଖୁଛେ। ଏଇ, ଚଷମା ଖୋଲଲୁ ନା କି ନୁହେଁ? ଆଁ? ଶାଢ଼ୀ ବଦଲାଲୁ ନା କି ନୁହେଁ? ଆଁ? ଇଟା ମୋର୍ ଶାନ୍ତି। ହଁ ଗୋ, ମୁଇଁ ତମର୍ ସେ ଆଘର୍ ଶାନ୍ତି। ବେଶ, ଇଟା ହଉଛେ ମୋର୍ ଶାନ୍ତି। ବୁଝଲୁ? ଇହାଦେ ମୋର୍ ମନଟା ଶାନ୍ତି କରିଦେଲି। ଆରେ, ବାବୁ କାଁ ମନ୍ତର ଦେଲା ଯେ ଇ 2 ମିନିଟ ଥି ଚେଞ୍ଜ ହେଇଗଲୁ? ହଉ, ଛାଡ଼ ସେ କଥା, ହେଲେ ଇଟା ଫିକ। ଇଟା? ତୁଇ ମତେ ଶାନ୍ତି କଲୁ, ଆଉ ଇଟା କାଁ କର୍ମା? ଇଟା ଅଶାନ୍ତି ଜିନିଷ୍, ବୁଝଲୁ? ଚାଲ୍, ଘରକେ ଯିମା। ଦେଖଲ ତ, ଇଟା ହଉଛେ ମୋର୍ କନିଆ ଶାନ୍ତି।